ସଂଗ୍ରାମୀ ସାଥୀମାନେ ଯେନ୍ ଆସିଛନ୍, ସମସ୍ତଙ୍କୁ ମୋର୍ ପହଲା ନୂଆଖାଇ ଜୁହାର। ଶୁଣୁଥିଲି ମୁଇଁ, ଗୁରୁ କାକା କହୁଥିଲେ, ବସନ୍ତ କାକା କହୁଥିଲେ, ଆମର ବ୍ରହ୍ମାନୀ ସାଥୀ ବି କହୁଥିଲେ। ମୁଇଁ ଖାଲି ଗୁଟେ ନ ଜିନିଷ କହେମି ଇନ ଯେ କୋଶଲ ଆନ୍ଦୋଳନଟା ବହୁତ ବଢ଼ିଆ ଟ୍ରେଣ୍ଡିଂରେ ଚାଲିଥିଲା। ଗୁଟେ ଟାଇମ୍ ଥିଲା, ଯେନ୍ ଟାଇମ୍ରେ KMM lead କରୁଥିଲା, ସବ୍ ଗୁଟେ ଥିଲେ। ମଝିରେ ତାଙ୍କର ଭିତରେ ଫାଟ୍ ହେଇକିନା ଯେନ୍ ଡିଷ୍ଟର୍ବଟା ହେଲା, ସେନୁ ଟିକେ ଧିମେଇ ଯାଇଛେ। ଆର୍ ବର୍ତ୍ତମାନଟା କୋଶଲ ଆନ୍ଦୋଳନ ଖାଲି ସୋସିଆଲ ମିଡିଆରେ ଚାଲିଛେ ବାଗିର୍ ଲାଗୁଛେ। ଆର୍ କୋଶଲ ଆନ୍ଦୋଳନକେ ତାର୍ ମାନେ ଆର୍ ଟିକେ ତୀବ୍ର କରବାର୍ ଲାଗି, ଆର୍ ଟିକେ ଭଲସେ କରବାର୍ ଲାଗି ଆମକୁ ABVP ଯେନ୍ତା ଗୁଟେ ୱିଙ୍ଗ ଅଛେ, ହେନ୍ତା ତାର୍ ମାନେ ଷ୍ଟୁଡେଣ୍ଟ ୱିଙ୍ଗ ଗୁଟେ ଆମକୁ ବନାବାର୍ ପଡ଼ବା। ମୁଇଁ ଟେକ୍ନିକାଲ ଜିନିଷକେ ଖାଲି କହେମି, ଅଲଗା କେନ୍ ଜିନିଷକେ ନାଇଁ କହେ। ଯେନ୍ତା କି ଗୁଟେ ସମିଆ ଥିଲା, ଆମର ପ୍ରଶାନ୍ତ ଦା ମାନେ AKSU ଗୁଟେ ବନେଇଥିଲେ, ଅଲ୍ କୋଶଲ ଷ୍ଟୁଡେଣ୍ଟ ୟୁନିୟନ ବୋଲି ଗୁଟେ ଥିଲା। ସେନ୍ତା ତାର୍ ମାନେ ଇ ପାଟନାଗଡ଼ରେ 10,000 ଷ୍ଟୁଡେଣ୍ଟ ଖାଲି ଜମା ହେଇଥିଲେ। ଆମେ ଶୁନିଛୁଁ ଖାଲି, ଆମେ ତ ନାଇଁ ଦେଖି, ଛୁଆ ଛୁଆ ଥିଲୁ ସେ ଟାଇମ୍ରେ। 10,000 ଷ୍ଟୁଡେଣ୍ଟ ଖାଲି ଗଦା ହେଇଥିଲେ ପାଟନାଗଡ଼। ସେନ୍ତା ତାର୍ ମାନେ ଷ୍ଟୁଡେଣ୍ଟ ୟୁନିୟନ ଗୁଟେ ବନାଯାଉ। ଆଉ ଇହାଦେ କୋଶଲ କାଏଁ ଦରକାର ଯେ ଲୋକକେ ଆର୍ ଜନାବାର୍ ନାଇଁ। ବାକି ଆମର ଯେନ୍ ଡିସ୍କ୍ରିମିନେସନ୍ ହଉଛେ ଆମର ସାଙ୍ଗେ, ସେ ଡିସ୍କ୍ରିମିନେସନ୍ଟା ଲୋକ୍ କେନ୍ତା ଜାନବେ, ସେ ଜିନିଷଟା ଜନାବାର୍ ପଡ଼ବା। ଯେନ୍ତା କି ଆମେ ନୂଆଖାଇର ଲାଗି ଛୁଟି ଦିଅ ବୋଲି ତାର୍ ମାନେ ଆପ୍ଲାଏ କରୁଛୁଁ, ଏଟା ତ ଗୁଟେ ପର୍ବ ଖାଲି, ଆର୍ ବି ବହୁତ ଜିନିଷ ଅଛେ। ଆମେ ହିଷ୍ଟୋରିକାଲ ଡିସ୍କ୍ରିମିନେସନ୍ର ସାମ୍ନା କରୁଛୁଁ, କଲଚରାଲ ଡିସ୍କ୍ରିମିନେସନ୍ର ସାମ୍ନା କରୁଛୁଁ, ଆଉ ଡେଭଲପମେଣ୍ଟ ଡିସ୍କ୍ରିମିନେସନ୍ର ବି ସାମ୍ନା କରୁଛୁଁ। ଆଉ ଇହାଦେ ଯେନ୍ ନୂଆ ଗଭର୍ନମେଣ୍ଟ ଆଇଛେ, ମୋହନ ମାଝୀର ସରକାର, ସେ ବି ଯେତେ ଯେନ୍ ପ୍ଲାନ୍ କରୁଛେ ସବୁ ପୂର୍ବ ଓଡ଼ିଶାରେ। ଯେନ୍ ବି ସିଲ୍କ କରିଡୋର କରବା ପରେ ଯାଜପୁର, ବାକି କପା ଚାଷ ଓଡ଼ିଶାରେ ଯଦି ଦେଖମା ବେଲେ ସବୁନୁ ବେଶୀ ହଉଛେ ଆମର ବଲାଙ୍ଗୀର ଜିଲ୍ଲାରେ ହଉଛେ, ପଶ୍ଚିମାଞ୍ଚଳରେ ହଉଛେ। ଆମର କେନ୍ଦୁପତରର ରେଭିନ୍ୟୁ ଯଦି ବି ଦେଖମା, ମଝିରେ ଆମେ 3 ଦିନିଆ ଗୁଟେ କନଫରେନ୍ସ କରିଥିଲୁ ପାଇକମାଲରେ, ନରସିଂହନାଥ ପାଖେ, ଯେ ସେନ ଗୁଟେ ଆଇଥିଲେ, ବରଗଡ଼ରୁ ଆଇଥିଲେ ଦାଦାଟେ, ସେ RTI report ତାର୍ ମାନେ କାଢ଼ିଥିଲେ କେନ୍ଦୁପତରର ଯେ 750 କୋଟି ତାର୍ ମାନେ ରେଭିନ୍ୟୁ ଜେନେରେଟ୍ ହଉଛେ କେନ୍ଦୁପତରରୁ ଖାଲି, ଅଫିସିଆଲି ତାର୍ ମାନେ। ଏଟା ଅନଅଫିସିଆଲି କେତେ ହଉଥିବା ଯେ ସେଟା ଭାବି ଦେଖୁନ୍। ବାକି କେନ୍ଦୁପତର ଯେନ୍ ଟାଇମ୍ରେ ପହଲା ଏଇଟା ହେଲା, ସେନୁ ତାର୍ ମାନେ ଏମାନଙ୍କର ଡିଲ୍ ହେଇଥିଲା ଯେ 75% ଯେନ୍ ଜେନେରେଟ୍ ହେବା ରେଭିନ୍ୟୁ, ତାର୍ 75% ଆମର ଇନ କାମ ହେବା। ବାକି 75% ଦଉଛନ୍ କି ନାଇଁ ଦେବା। ହୀରାକୁଦର ପ୍ୟାନ୍ରୁ ବି ଯେନ୍ ରେଭିନ୍ୟୁ ଜେନେରେଟ୍ ହଉଛେ, ସେ ରେଭିନ୍ୟୁ ବି ତାର୍ ମାନେ ଆମର ଅଞ୍ଚଳରେ କାମ ବିକାଶରେ ଲାଗ୍ବା କଥା, ସେଟା ନାଇଁ ଲାଗ୍ବା। ବାକି ଯେନ୍ ଖଣି ବି ଯେନ୍ ଅଛେ, MCL ଯେନ୍ ଫ୍ୟାକ୍ଟ୍ରି ଆକ୍ଟ ହିସାବେ ଯେନ୍ ଗୁଟେ ଫ୍ୟାକ୍ଟ୍ରି ବସ୍ସି, ତାର୍ ମାନେ ଯେନ୍ ଲାଭ ଅଛେ, ତାର୍ 10% ତାର୍ ମାନେ ସେ ଅଞ୍ଚଳର ବିକାଶରେ କାମ ଆଏସି। ବାକି 10% କାମ ଆଉ କିଛି ନାଇଁ। ସେ ପଇସା ୟୁଜ୍ ହେଇଥିଲା ଗଞ୍ଜାମରେ। 3 ଦିନିଆ ଆମେ କନଫରେନ୍ସ ହଲ୍ରେ ବହୁତ କିଛି ଜାନବାର୍କେ ପାଇଥିଲୁ ଏଦିନ। ବାକି ଆମର ଇନ ଯେନ୍ ସଂଗ୍ରାମୀ ମାନେ ଅଛନ୍, ସେଲ୍ଫ ଓରିଏଣ୍ଟେଡ୍ ନି ହେଇକିନା ପହଲା ମ୍ୟାପ୍, ତାରପରେ ଯାଇ ପାର୍ଟି ବୋଲି ବିଚାର କର୍ମା ବୋଲେ ଯାଇ ହେଇପାରବା। କୋଶଲ ବୋଲେ ସବ୍ କୋଶଲ କର୍ମା ବୋଲେ। ମୁଇଁ ମୋର୍ ନିଜର କଥା କହୁଛେଁ, BJP offer କରୁଛେ ଜଏନ୍ କର ପାର୍ଟି, BJD offer କରୁଛେ ଜଏନ୍ କର ପାର୍ଟି। ଆମର ଖପ୍ରାଖୋଲର ଯେନ୍ BJP ଅଛନ୍ ତ ସେମାନେ କାମ କରନ୍, କାମ କାଣା କରବ ବୋଲି କହନ୍, ସେ କାମ ଦେବୁ ତୋତେ। ବାକି ମୁଇଁ ଖାଲି କୋଶଲ ଆରୁ ଓପନ୍ ତାର୍ ମାନେ ଷ୍ଟେଟମେଣ୍ଟ ଦେବାର୍ ଲାଗି, ଓପନ୍ କ୍ରିଟିସାଇଜ୍ କରବାର୍ ଲାଗି ଖାଲି କେହନି ପାର୍ଟି ଜଏନ୍ ନି କରବାର୍ ଲାଗି। ମୋର୍ ବାପା ବି ଥିଲେ, ମୋର୍ ବାପା ବି ଜାନିଥିବେ, କରୁଣାକର ଭୋଇ ଜାନିଛନ୍, ଯେନ୍ ମାନେ ତାର୍ ମାନେ ସିନିୟର ଅଛନ୍, ସେ ମୋର୍ ବାପାନୁ ହିଁ ମୁଇଁ ଏଇ ଜିନିଷଟା ଶିଖିଛେଁ। ସେ ବି କେବେ ପାର୍ଟି ଜଏନ୍ ନି କରବା। ଓପନ୍ ତାର୍ ମାନେ କ୍ରିଟିସାଇଜ୍ କରମି। ଆମର୍ ପିଲାମାନେ ତ କୋଶଲ କୋଶଲ ବୋଲେ ଇମେଜ୍ ଟିକେ ବନିଗଲା, ଫେସ୍ ଭ୍ୟାଲୁ ଟିକେ ହେଇଗଲା ବୋଲେ କେନ୍ ପାର୍ଟି ଗୁଟେ ଜଏନ୍ କରିଦେବେ। ଏକ୍ଜାମ୍ପଲ୍ ବହୁତ ଦେଖିଛୁ ଆମେ, ନାଁ ବଲବାର୍ ନି ପଡ଼େ। ବହୁତ ଏକ୍ଜାମ୍ପଲ୍ ସୋସିଆଲ ମିଡିଆରେ ବି ଉଠୁଛେ, ଆମର୍ ସନ୍ତୋଷ ମାମୁ ବି ତାର୍ ମାନେ କ୍ରିଟିସାଇଜ୍ କରସନ୍। ବାକି ଏଇ ଜିନିଷଟା ନେଇ ହେଇକରି ଖାଲି ମାଏ ମାଏକେ କେନ୍ତା ତାର୍ ମାନେ ମୁକଲାମା ଆର୍ କୋଶଲ ଆନ୍ଦୋଳନକେ ଆର୍ କେନ୍ତା ତାର୍ ମାନେ ଭଲସେ ଫିର୍ ଟ୍ରେଣ୍ଡିଂରେ ଆନମା ଆର୍ ଭଲସେ କର୍ମା, ସେ ପ୍ଲାନିଂଟା ଖାଲି କରାହବ। ଅଲଗା ଜିନିଷ ମୁଇଁ ନି କହେ, ଏତ୍କି ହିଁ କହେମି। ଜୟ କୋଶଲ।